ଆଜ୍ଞା, ସମସ୍ତ ଚାଷୀ ଭାଇମାନକୁ ମୋର ନମସ୍କାର। ନମସ୍କାର। ଆଉ ମୋର ନାଁ ହଉଛି ଦୀପକ ଦାସ, ମୁଇଁ ସେମିନିସ୍ କମ୍ପାନୀରୁ ଆସିଥିଲି। ଆଜ୍ଞା। ଆଉ ଆପଣଙ୍କ ଗାଁ ରହେଲା ଭଟାରେ, ହଁ, 3630 କୁବି ଯେନ୍ଟା ହଉଛେ, ହଁ, ତ ଇ କୁବି ଆପଣଙ୍କ ଗାଁରେ ନୂଆ କରିଛନ୍? ହଁ। କି ଆଗରୁ କିଏ ଦେଖିଥିଲେ? ନାଇଁ, ନାଇଁ, ନୂଆ କରା। ନୂଆ କରିଛନ୍। ତ ଇ ଯେନ୍ କୁବି ଲଗେଇଛନ୍ 3630 ସେମିନିସ୍‌ର, ହଁ, ଯିଏ ବି ଲଗେଇଛନ୍ ସମସ୍ତେ ଦେଖିଛନ୍ ଏକା? ହଁ, ଦେଖିଛନ୍। ତ ନୂଆ ସମସ୍ତେ ପ୍ରାୟ ନାଇଁ ଲଗେଇ କୁବି। ହଁ। ଗୁଟେ ଖଣ୍ଡେ ଯେନ୍ ଟ୍ରାଏଲ୍ ଲାଗି ଲଗେଇଥିଲେ। ହଁ, ତିନ୍ ଲୋକ୍, ହଁ, ଆମର ଏଇଠି ତିନ୍ ଲୋକ୍ ଲଗେଇଥିଲେ। ତିନ୍ ଲୋକ୍ ଲଗେଇଥିଲେ। ହଁ। ତ ମୁଇଁ ଆପଣଙ୍କନୁ ଜାନବାର୍ ଲାଗି ଚାହୁଁଛେଁ ଯେ ଇ କୁବି ଯେନ୍ ଲଗା ହେଇଛେ, କୁବି ଆପଣଙ୍କୁ କେନ୍ତା ଲାଗୁଛେ? ଭଲ ଲାଗୁଛେ। କେନ୍ଥିର୍ ଲାଗି ଭଲ ଲାଗୁଛେ? ବଡ଼ ବଡ଼ ଅଛେ। ସାଇଜ୍ ବି ଭଲ ଅଛେ। ବାନ୍ଧି କରି ରହୁଛେ। ଭଲ ହଉଛେ। ହଁ। ଆଉ ଯେନ୍ ଅଲଗା ଯେନ୍ଟା ଲଗଉଛନ୍, ହଁ, ତାରୁ ଜଲଦି ହଉଛେ କି ଲେଟ୍ ହଉଛେ କି କାଣା ହଉଛେ? ଜଲଦି ହଉଛେ। ଜଲଦି ହଉଛେ। ଜଲଦି ହଉଛେ। ହଁ। ତ ଇ କୁବି ଯେନ୍ 3630 କଲର୍ କେନ୍ତା ଲାଗୁଛେ ଆପଣଙ୍କୁ? ଭଲ ଅଛେ। ଭଲ ଅଛେ ଆଜ୍ଞା। ଠିକ୍ ଅଛେ। ଆପଣ ସମସ୍ତେ ଦେଖୁଛନ୍, ଇ ଯେନ୍ଟା କୁବି ଯେନ୍ ପ୍ଲଟ୍, ଆପଣ କେତେ ଜାଗା ଲଗେଇଥିଲେ ଏନୁ? ଆପଣ ଆଜ୍ଞା ଦୁଇ ଜାଗା ଲଗେଇଥିଲେ। ଦୁଇ ପ୍ୟାକେଟ୍। ଚାର୍ ପ୍ୟାକେଟ୍। ଚାର୍ ପ୍ୟାକେଟ୍। ଚାର୍ ପ୍ୟାକେଟ୍ ଲଗେଇଥିଲେ। ଆଉ ମାନେ ବେପାରୀ ପସନ୍ଦ କେନ୍ତା କରୁଛନ୍? ଭଲ କରୁଛନ୍। ମାର୍କେଟରେ ଠିକ୍ ଅଛନ୍, ଖାଉଟି ପସନ୍ଦ କରୁଛନ୍, ବେପାରୀ ପସନ୍ଦ କରୁଛନ୍। ହଁ, ପସନ୍ଦ କରୁଛନ୍ ସମସ୍ତେ। ତ ଇ କୁବି ଆପଣଙ୍କର ନାଁ କାଣା? କୁର୍ଚିକ ବାଗ। କୁର୍ଚିକ ବାଗ ଆଜ୍ଞା ଭାଇ ଲଗେଇଥିଲେ, ଆଉ କିଏ ଲଗେଇଥିଲେ ବୋଇଲେ? ପ୍ରେମରାଜ। ପ୍ରେମରାଜ ଭାଇ ଲଗେଇଥିଲେ। ତାଙ୍କର ତ ଦେଖିଥିଲି ମୁଇଁ। ପହଲାଦ ନାଗ। ହଁ, ତାଙ୍କରଟା ମାନେ ସମସ୍ତେ ଦେଖିଛନ୍ କି? ଯୋଗେଛୁଁ ଆଜ୍ଞା। ମୁଇଁ ବି ଯୋଗେଛି। ଆପଣ ବି ଯୋଗେଇଥିଲେ। ତ ବାକି ଲୋକଟା, ଇଟା ତ ଆମେ ଦେଖୁଛୁଁ, ଅଲଗା ଲୋକଟା ମାନେ କାଣା କହୁଛନ୍? ନାଇଁ, ସବୁ ଭଲ ବାହାରୁଛେ। ଠିକ୍ ଆସୁଛେ ବୋଲୁଛନ୍। ତ ଇ କୁବି ଆଗକେ ଚାଲି ପାରବା? ହଁ, ଚାଲବା। ଆଗକେ ଯିବା। ଆପଣ ଯିଏ ବି ଦେଖିଛନ୍ କୁବି, ହଁ, ଆପଣ ଲଗେଇଛନ୍, ହଁ, ଯଦି ନେକ୍ସଟ ଆର୍ ଥରକେ ଲଗାବାକେ ଟ୍ରାଏ କରବେ କି? ହଁ, କର୍ମା। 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 ଆର୍ ତ ଅଧିକ ଯୋଗାମା ଆଜ୍ଞା। ଆର୍ ଥରକେ ଅଧିକ ଯୋଗାମା। ଆଗରୁ ଯୋଗାମା। ମାନେ ଆପଣକେ ଏଇ 40 ଗ୍ରାମ କରିଥିଲୁ, ଆର୍ ଥରକେ 70-80 ଗ୍ରାମ ଆର୍ କର୍ମା। ଠିକ୍ ଅଛେ। ଆପଣ କାଁ ବୋଲୁଛନ୍? ଆମେ ଯେନ୍ଟା କହୁଛୁଁ ଆଜ୍ଞା, ହଁ, ଟିକେ ଇଟା ପଛ୍ ହେଲା, ଆଉ ଟିକେ ଆଗ ଟିକେ ଆଗେ ଯୋଗାଲେ ଭଲ ହବ। ତ ମୁଇଁ ଆକ୍ଚୁଆଲି କହବାର୍ କାରଣଟା, ଟିକେ ଆଗେ ଯୋଗାଲେ ଆଉ ମୁଇଁ ଆପଣଙ୍କୁ ଡାକବାର୍ କାରଣଟା ହେଲା, ଦେଖୁନ୍, ଏକଲା କଥାବାର୍ତ୍ତା ଅଲଗା କଥା ଅଛି। ହଁ। ତ ଆପଣ ସମସ୍ତେ ଦେଖିଛନ୍ ଇ ଭେରାଇଟିକେ। ହଁ। ତ ଜାଣିଛନ୍। ହଁ। ତ ମୁଇଁ ବି ଆପଣଙ୍କଠୁ କିଛି ଜିନିଷ ଜାଣବାର ଅଛି, କାଏଁ କରି ନୂଆ ଭେରାଇଟି। ହଁ। ଆପଣଙ୍କନୁ ମତେ ଶିଖବାର ଅଛି କିଛିଟା ଜିନିଷ। ହଁ। ତ କାଣା ହଉଛେ, କାଣା ନା, ଆମେ ଯେନ୍ତା ଜାଣିଛୁ, ଆମେ ଅଲଗା ଦେଖିକରି ଜାଣିଛୁ। ହଁ। ଇଟା ଆପଣଙ୍କର ଫିଲ୍ଡରୁ ଆମେ ସେ ଜିନିଷ ଜାନମା। ହଁ। ତ ଇ ଭେରାଇଟି କାଣା କହୁଛନ୍, ଆମେ ଯଦି ଅର୍ଲି ଭେରାଇଟି କହୁଛୁ, ଯେନ୍ଟା କି 60-65 ଦିନ ଭିତରେ ହେଇଯିବା କଥା। ହଁ। ହଉଛେ ସେତ୍କି ଦିନ ଭିତରେ କି ଲେଟ୍ ହଉଛେ? ହଉଛେ, ଏତ୍କି ଦିନ। 60-65 ଭିତରେ ହେଇଯାଉଛେ। ଭେରାଇଟି ଆଗେ ହଉଛେ। କଲରଟା ବି ପୁରା ହ୍ୱାଇଟ୍ ଆସୁଛେ। ଓଜନ ଓଜନ ଟିକେ କମ୍ ହଉଛେ। ଠିକ୍ ଅଛେ। 15 ବର୍ଷ, 17 ବର୍ଷ ହେଲା ମେଘା କରୁଛେ, ଜାଣିଛନ୍ ଆପଣ। ମେଘା ତ ମେଘା ବୋଇଲେ ଆପଣଙ୍କ ଗାଁରେ ଫେମସ୍। ହଁ, ଇ ବି ଫେମସ୍ ହେବା। ହଁ। ତ ଇଟାକେ ଫେମସ୍ ବୋଲଛନ୍ ଆପଣ। ହଁ। ଇ ଭେରାଇଟି ବି ଭଲ ଲାଗୁଛେ ମତେ ବି, ଆଉ ଆପଣଙ୍କର ଗଛ ଯାହା ଦେଖିଲେ ବି ଭଲ ଲାଗୁଛେ। ଭଲ ଲାଗୁଛେ। କି ରୋଗ ଫୋଗ ବାବଦରେ ଆଉ କିଛି ନାଇଁ, ରୋଗ ନାଇଁ। କଣ୍ଟ୍ରୋଲ ଅଛି ନାଇଁ? ଅଲଗା ଭେରାଇଟି ଅପେକ୍ଷା କମ୍ ଅଛି ଟିକେ। କମ୍ ଅଛି।